ଜୟ ମା ଦୁର୍ଗା, ଜୁହାର ଫ୍ରେଣ୍ଡସ୍, ଆପଣମାନଙ୍କୁ ସମସ୍ତଙ୍କୁ ସୁପ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍କେ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ, ଖୁସିରେ ଥିବେ। ଭଗବାନ କରୁନ୍ ସବୁବେଲେ ହେନ୍ତା ଖୁସିରେ ରହୁନ୍, ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ଥଣ୍ଡା କେନ୍ତା ହଉଛେ? ଆମର୍ ଇନେ ତ ଜୋରରେ ହଉଛେ ପୁରା ଥଣ୍ଡା। ଆଉ ଥଣ୍ଡା ମାସେ ଏନ୍ତା ଭୁଜା ପାଗ୍ଟା ବେଶୀ ଭଲ୍ ଲାଗ୍ସି। ତ ଚାଲୁନ୍ ଆଜିର ବ୍ଲଗ୍ ଷ୍ଟାର୍ଟ କର୍ମା ଭୁଜା ପାଗ୍ନୁ, ଆଉ ତାର୍ ସାଙ୍ଗେ ଆଚାର୍ ମିର୍ଚା। ଦେଖିକିରି ମନ୍ ଲାଗଲାନ କେନି କହୁନ୍ ତ। ଆଉ ଏନ୍ତା ଜିନିଷ୍ ମାନେ ମିଶିକିରି ଖାଇବେ ବେଲେ ଟିକେ ବେଶୀ ଭଲ୍ ଲାଗ୍ସି। ତ ଚାଲୁନ୍ ଫ୍ରେଣ୍ଡସ୍, କାଣା ଅଛେ ଆଜିର ବ୍ଲଗ୍ରେ ଆଗକେ କଣ୍ଟିନ୍ୟୁ କରୁନ୍। ଆଉ ଇଟା ଥିଲା ସକାଳ ଟାଇମ୍, ଆଉ ବେଲେ ଇଟା 7 ବି ନାଇଁ ବାଜବାର୍ ତେଲ୍, ପରୀ ରେଡ଼ି ହେଇଗଲାନ ଯିବାର୍ ଲାଗି ସ୍କୁଲ। ଆଉ ଯେନ୍ ଥଣ୍ଡା ଯେ ନାଇଁ କହୁନ, ବହୁତ ଥଣ୍ଡା ଲାଗୁଛେ ପୁରା। ଅଲଗା ବର୍ଷ ଟାଇମିଂ ଟିକେ ଚେଞ୍ଜ କରସନ୍, ଇ ବର୍ଷ କେନ୍ତା ଯେ ନାଇଁ କରି ତାଙ୍କର୍ ସ୍କୁଲରେ। ତ ଏନେ ମୋର୍ କୁନୁ ଛୁଆ ରେଡ଼ି, ବଡ଼ ଛୁଆ, ଯେତେ ବଡ଼ ହେଲେ ବି କୁନୁ ଏକା ଛୁଆମାନେ। ତ ଏଟା ଦୁଇ ବାପ ଛୁଆ ବାହାରି ପଡ଼ଲେ ସ୍କୁଲ। ତ ପୁରା ବାହାରେ ବଢ଼ିଆ ଲାଗୁଛେ, ଶୀତ୍ ବି କରୁଛେ, ବାକି ଭଲ୍ ବି ଲାଗ୍ସି, ମନ୍ ବହୁତ ଶାନ୍ତ ଲାଗ୍ସି। ଇନେ ଦେଖୁନ୍, ଲାଇନ୍ ହେଇକିରି କେନ୍ତା ପାରାମାନେ ବସିଛନ୍ ମାମୁଁ ଘର ଉପରେ ଯେ ପୁରା। ପୁରା ଲାଇନ୍ ହେଇକିରି ବସିଛନ୍। ଇମାନଙ୍କୁ ବି ତ ଶୀତ୍ ଲାଗୁଥିବା ବୋଧେ, ଖରା ତାପୁଛନ୍ ପାରାମାନେ। ତ ବାହାରେ ଏଇଠି ଇଟା ଟିକେ ଟାଇମ୍ ମୁଇଁ ଅଟକି କରି ଇଟା ଭିଡ଼ିଓ ଟିକେ କରିଥିଲି। ଆଉ ଫେର୍ ପଲେଇ ଆସିଲିନ ମେନ୍ ଜାଗାକେ ବୋଇଲେ କିଚେନ୍କେ। ତ ଏନେ ଦେଖୁନ୍, ଖାଇକରି ଯାଏସନ୍ ତ ଟିକେ ଜଲ୍ଦି ଏକା ରନ୍ଧା ରୁନ୍ଧି ହେସି, ଆପଣମାନେ ତ ଜାନିଛନ୍ ଏଟା। ତ ଏନେ ଏଟା ଭାତ ଟିକେ ହଉଛେ, ପୁରା ସୁନ୍ଦର ଦିଶୁଛେ। ଆଉ ଆଜି ମୁଇଁ କାଣା କରିଛେଁ ଦେଖୁନ୍, ଏଟା ଆଳୁ, ମିଲମିକର୍, ସୋୟାବଡ଼ି ଯେନ୍ଟା, ପୁଟଲ୍ ଆଉ ଗ୍ରୀନ୍ ମଟର୍ ତରକାରୀ। ତ ପୁରା ସାଦା ସିଧା ଦେଖୁନ୍, ବହୁତ କମ୍ ତେଲ୍ ମସଲାରେ କରିଛେଁ। ଆଉ ସବୁଦିନ କେତେ ତେଲ୍ ମସଲା ହେନ୍ତେ ଖାଇବେ। ଆଉ ଇନେ ଏଇଟା ବାଇଗଣ ଭଜା ତାୱାରେ ଏକା କରୁଛେଁ। ତ ଟିକେ ଢାପି ଢାପିକିରି କରସି, ବାଇଗଣ ଟିକେ ମୋଟା ମୋଟା ହେଇଥିବା ବେଲେ ଟିକେ ଯଦି ଢାପି ଦେଲେ ବଢ଼ିଆ ହେସି। ଟିକେ ସାଇଡ଼୍ ଦେଇଛି, ଟିକେ ଢାପି ଦେଇଛି ଟିକେ। ଆଉ ବାଇଗଣ ପକୁଡ଼ିଟା ପତଲା ପତଲା ଭଲ୍ ଲାଗ୍ସି, ବାକି ଭଜାଟା ଟିକେ ମୋଟା ମୋଟା ହେଇଥିଲେ ବି ଭଲ୍ ଲାଗ୍ସି। ଆଉ କାଣା କାଣା କରିଛେଁ ଦେଖୁନ୍, ଟମାଟୋ ଖଟା, ଇଟା ତ ପ୍ରାୟ ଦିନ ଆମର୍ ଘରେ ଚାଲିଛେ ଏକା ଇହାଦେ, ଶାଗ, ଖଟା, ଭଜା। ଆଉ ଇନେ ଇଟା ଦେଖୁନ୍ କର୍ଲା ଶାଗ। କର୍ଲା ଶାଗ କାହିଁ ଗଲା ବୋଲି ଭାବୁଥିବେ, ବାକି ଆମର୍ ଘରେ ଏନ୍ତା ହିଁ ରନ୍ଧା ହେସି, ଅମୃତଭଣ୍ଡା, ବଡ଼ି ଆଉ ଶିମ୍ବ, ବାଇଗଣ ସବୁ ପକେଇକରି। ଆଉ ଇନେ ବାଇଗଣ ଭଜା ନାଇଁ ହେବାର୍ ତେଲ୍, ସିଆଡ଼େ ଭାତ ହେଲାନ, ଛାନିକି ରଖିଦେଇଛେଁ। ଢାପିଦେଲି ଟିକେ, ଇଆଡ଼େ ଦେଖୁନ୍ ପୁଡ଼ି ଯାଇଥିଲାନ, ବାନ୍ଧି ଯାଇଥିତା ପୁରା। ଆଉ ସକାଳ ଟାଇମ୍ ଯଦି ଏନ୍ତା ହେଲା ବେଲେ ମତେ ଟାଇମ୍ ନାଇଁ ହୁଏନ। ଚଲବା ତଥାପି ବି ଏତ୍କି ଭଲ୍ ଲାଗ୍ସି, ନାଇଁ ପୁଡ଼ି। ଆଉ ଟିକେ ଟାଇମ୍ ହେଇଥିଲେ ବାକି ପୁଡ଼ି ଯାଇଥିତା। ଆଉ ଇନେ ଦେଖୁନ୍ ଭେଇ ଆଜି ଆସିଛନ୍, ଆଉ ଏଟା ଯାଇଥିଲେ ପୁରୀ ତାଙ୍କର୍ ପିକନିକ୍ରେ। ତ ଇନେ ଏଟା ଭୋଗ ଆନିଦେଇକିରି ଆସିଥିଲେ। ତ ଇନେ ଦୁଇ ଭାଇ ଚାଲିଛେ କଥାବାର୍ତ୍ତା ଟିକେ, ହସି ମଜାକ୍ ଟିକେ। ତ ମୁଇଁ ଇନେ ଭଏସ୍ ମ୍ୟୁଟ୍ କରିଦେଇଛେଁ। ଆଉ ଯେନ୍ ଟପିକ୍ ପଡ଼ିଥିଲା ଯେ ନାଇଁ କହୁନ, ଆମେ ହସି ହସି ଅଥା ପୁରା ସମସ୍ତେ। ଆଉ ଇନେ ଏଇଟା ବଢ଼ିଆ ଟାଇମ୍ ପାସ୍ ହେଇଗଲା ସକାଲ ସକାଲ। ଆଉ ମର୍ଣ୍ଣିଂଟା ଯଦି ଫ୍ରେଶ୍ ଯିବା ବେଲେ ସେ ଦିନ ଯାକର ଭଲ୍ ଯାଏସି ଏକା। ତ ଇନେ ଚାଲିଥିଲା ସମସ୍ତଙ୍କର କଥାବାର୍ତ୍ତା। ଆଉ ଫ୍ରେଣ୍ଡସ୍, ଇନେ ଦେଖୁନ୍ ଇଟା, ଆଉ ନିଜେ ଇଟା ନାଇଁ ଗାଧବାର୍ ତେଲ୍, ଆଉ ପରୀ ତ ଗଲାନ, ରିଉ ଗାଧି ଯାଇଥିଲା। ଆଉ ଇନେ ସମସ୍ତେ ଇଟା ଚା ଟିକେ ଟିକେ, ଖରା ମାସେ ତ ଚା ଟିକେ ଟିକେ ହେଲେ ଯେ ଭଲ୍ ଲାଗୁଛେ। ତ ଫ୍ରେଣ୍ଡସ୍, ଆଉ ଚାଲୁନ୍ ଫେର୍ ଆଗକେ ବଢ଼ୁଁ। ଦୁଇ ଭାଇର ଗପସପ ସିଆଡ଼େ ଚାଲିଛେ। ଆଉ ଏଇଟା ଭୋଗ ଆନି ଦେଇଥିଲେ ଆଉ ଅବଢ଼ା, ତ ଏଇଟା ମୁଇଁ ନେସି ରଖିଦେମି। ଆଉ ମତେ ବହୁତ ଭଲ୍ ଲାଗ୍ସି, ଆଉ ଏଇ ଯେନ୍ ଟୁପଲିଟା ତାଲବଡ଼ାର ଯେନ୍ ବନା ହେଇଥିସି, ସେଟା ତ ବେଶୀ ଭଲ୍ ଲାଗ୍ସି। ଆଉ ଇନେ ଦେଖୁନ୍ ଆଜିର ଲଞ୍ଚ ବିନା ଡାଲିରେ, ମୁଇଁ ଡାଲି ନାଇଁ କରି ଆଜି। ଆଉ ସବୁଦିନ ଡାଲି ଖାଇବାର୍ ଲାଗି ଚିଟା ହେଇଗଲି। ତ କାଣା କାଣା ହେଇଛେ ଦେଖୁନ୍। ଓ ମା! ଆଉ ଭାତ ହେଇଥିଲା। ଆଉ ମୁଇଁ କେନ୍ତା କି ଜାନ୍ମି କାରବାର ଯୋ ଆଉ ଟିକେ ମୁଇଁ ଧନିଆ ପତରର ଚଟନି କରିଥିଲି, ଆଉ ତାର୍ ସାଙ୍ଗେ ମୂଲା। ନାଇଁ, ମସଲା ତ 6 ମାସ ପଲାସି। ହେଲାନ, ନିଜେ ଏଇଟା ଖାଇ ବସିଲେନ। ହଁ। ସକାଲ ବେଲଟା ତ ଆଜି ବାହାରଲା। ଯାଏସି। ଠିକ୍ ନ, ବଢ଼ିଆ। ଠିକ୍। ଓ ମା, କାଁ କରିପାରବ? ଆଉ ଇନେ ଦେଖୁନ୍, ତାହାକେ ଛକେ ଛାଡ଼ିଦେବେ ଏକା, ସେ ଅଟୋରେ ଯିବା। ଛକ୍ ତକ୍ ନୁ ଏକା ଯାଉଛି। ଆଉ ଆଜି ଗୁଟେ ଟାଇମ୍ ହେଇଗଲା ବେଲେ। ଆଉ ଇଟା ଥିଲା 5 ବଜେ ପାଖାପାଖି ଟାଇମ୍। ତ ଏଇନେ ଇଟା ନାନୀ ଆଉ ମାମୁଁ ଆସିଥିଲେ। ତ ଏଇନେ ଫେର୍ ଦେଖୁନ୍, ଚାଲିଛେ ସମସ୍ତଙ୍କର କଥାବାର୍ତ୍ତା। ଆଉ ଭଲ୍ ଲାଗ୍ସି ଏନ୍ତା ଘରକେ ଆସ୍ବେ ବେଲେ, କଥାବାର୍ତ୍ତା ହେବେ ବେଲେ ଟାଇମ୍ ପାସ୍ ହେଇଯାଏସି ପୁରା। ତ ଏଇନେ ତାଙ୍କର୍ ମାମୁଁ ଘରେ କେନ୍ତା କରି କାଣା କରୁଥିଲେ, ଛୋଟ୍ ଥିଲା ବେଲକେ ଯାଉଥିଲେ ମାମୁଁ ଘରକେ, ସେ ଟପିକ୍ ଏଇନେ ପଡ଼ିଛେ ଇଟା। ଆଉ ସମସ୍ତଙ୍କର୍ ମାମୁଁ ଘରଟା ତ ସମସ୍ତଙ୍କର୍ ସଉକି ଏକା। ଆଉ ଛୋଟ୍ ବେଲର୍ ସେ ମେମୋରି କେଭେ ଭୁଲି ନାଇଁ ହୁଏ। ଆଉ ସେ ଦିନ୍ ନାଇଁ ବି ଆସେ, ବହୁତ୍ ଭଲ୍ ଲାଗ୍ସି। ଆଉ ଗୁଟେ କଥା, ଯାର୍ ମାମୁଁ ଘର୍ ତାର୍ ଲାଗି ଏକା। ଆଉ ଫ୍ରେଣ୍ଡସ୍, ଇଟା ଥିଲା ରାତିର ଟାଇମ୍। ତ କାଣା ମୁଇଁ ବନଉଛେଁ ଦେଖୁନ୍, ଆଜି ମୁଇଁ ମଟର୍ ପନିର୍ ବନାମି। ଆଉ ପିଆଜ ନାଇଁ ଦେବା, ରସୁଣ ଦେଇଛେଁ, ଅଦା, କାଜୁ, ଆଲମଣ୍ଡସ୍, ଟମାଟୋ, ଆଉ ଦେଖୁନ୍ ଗାଈ ଘିଅ, ଇଲାଚି। ତ ସବୁ ଥରିକେ ଏକା ଦେଇ ଦେଇକିରି ମୁଇଁ ଭାଜି ଦଉଛେଁ। ଟିକେ ବାଗି ଲୁଣ ଦେଇଦେମି ଏଥିରେ, ଆଉ ତାର୍ ପରେ ଭାଜ୍ମି। ଆଉ ଫ୍ରେଣ୍ଡସ୍, ମୁଇଁ ଯାହା ବି ବନାସି, ଆପଣମାନେ ଦେଖୁଥିବେ କି ମତେ ହେନ୍ତାକି ଟାଇମ୍ ନାଇଁ ହୁଏ ଯେ ସବୁ ସଜେଇକରି ରଖିକରି ତାର୍ ପରେ ୱାନ୍ ବାଇ ୱାନ୍ ସବୁ ଦେଇକିରି କରବାର୍କେ। ତ ମୁଇଁ ଦେଖୁନ୍ ସବୁ ଥରେକେ ଏକା ଦେଇଦେଲି, ତାର୍ ପରେ ଘିଅ ଗୋଟେ ଚାମଚ ଦେଇକିରି ଭାଜି ଦଉଛେଁ। ଟିକେ ଟାଇମ୍ ଢାପିଦେମି। ଆଉ ଯଦି ଇ ଜାଗାରେ କାଜୁ ନାଇଁ ଥିବା, ଆଲମଣ୍ଡସ୍ ବି ନେଇ ପାରବେ। କାଜୁ ଆଲମଣ୍ଡସ୍ ଯଦି ନାଇଁନ, ତ ବାକି ଯେନ୍ଟା ବି ଅଛେ ସେଟା ନେଇ ପାରବେ। ଆଉ ଆଜି ମୁଇଁ କରୁଛେଁ ଟିକେ ଖିଚଡ଼ି। ଖିଚଡ଼ି ବେଲେ, ଡାଲି, ଚାଉଳ, ତେଜପତର, ଜିରା ଏନ୍ତା ପକେଇକରି ଟିକେ ଖାଲି କରୁଛେଁ। ଇଆଡ଼େ ଦେଖୁନ୍, ଲେସୁନ୍ ଆଉ ଟମାଟୋ ବି ଭାଜି ହେଇଗଲାନ, ତ ଏଟାକେ ଟିକେ ଥଣ୍ଡା କରିଦେସି। ଆଉ ଇନେ ଦେଖୁନ୍, ଏଟା ପାଇ ପନିର୍ ଥିଲା, ତ ଅଧାକେ କୁରି ଦେଇଛେଁ, ଆଉ ଅଧାକେ ମୁଇଁ କାଟି ଦେଇଛେଁ। ଆଉ ଆମର୍ ପରୀକେ ତ ନିହାତି ରୁଟି ଦରକାର୍, ତ ତାର୍ ଲାଗି ଇନେ ମୁଇଁ କରୁଛେଁ ରୁଟି। ରୁଟିଟା ତାର୍ ବହୁତ୍ ସଉକି। ଗରମା ଗରମ ରୁଟି ଇନେ ଚାଲିଛେ। ଆଉ ରୁଟି ତାର୍ ଟ୍ୟୁସନ୍ରୁ ଫିର୍ଲା ଟାଇମ୍କେ ଏକା ହେବାର୍ କଥା, ଆଗରୁ ଯଦି କରିଦେବେ ନାଇଁ ଖାଏ। ତ ଇନେ ସବୁଆଡ଼ୁ ଚାଲିଛେ, ସିଆଡ଼େ ଭାତ, ରୁଟି, ଆଉ ଇଆଡ଼େ ଦେଖୁନ୍, ଇଟା ପେଷ୍ଟ ରେଡ଼ି ହେଇଗଲାନ। ଆଉ ଯେନ୍ମାନେ ପିଆଜ୍ ଖାଏସନ୍, ଇହାଦେ ତ ଆମର୍ ଘରେ ପିଆଜ୍ ଆମେ ନାଇଁ ୟୁଜ୍ କରବାର୍, ତ ଏଇ ଜାଗାରେ ପିଆଜ୍ର ବି ୟୁଜ୍ କରିପାରବେ। ଆଉ ଲେସୁନ୍ର ୟୁଜ୍ ନାଇଁ କଲେ ବିନା ପିଆଜ୍ ଲେସୁନ୍ରେ ବି ରେଡ଼ି ହେଇପାରବା। ଆପଣଙ୍କର୍ ଇଚ୍ଛା, ଯେନ୍ତା କରବେ ହେନ୍ତା ହେଇପାରବା। ତ ସୁର୍ଷୋ ତେଲ ଆଉ ଜିରା ଦେଇ ସାରିଲା ପରେ ମୁଇଁ ଯେନ୍ ଗ୍ରେଭି ଆମେ ବନେଇଥିଲା, ଯେନ୍ ପେଷ୍ଟ ବନେଇଥିଲା, ସରି, ସେଟା ଦେଇଦେଲି। ଆଉ ସେଥିରେ ଏଇଟା ହଲ୍ଦି, ତିଖା ଲାଲ୍, କାଶ୍ମୀରୀ ଲାଲ୍ ଦେଇକି ଟିକେ ଭାଜି ଦଉଛେଁ। ଇଆଡ଼େ ଦେଖୁନ୍, ଆମର୍ ଭାତ ବି ପୁରା ରେଡ଼ି, ଗରମା ଗରମ ପୁରା। ଆଉ ଏନେ ଆମର୍ ମସଲା ବି ଭାଜି ହଉଛେ। ତ ପହେଲାନୁ ତ ଭାଜି ହେଇଥିଲା ବେଲେ ହେତ୍କି ଟାଇମ୍ ନାଇଁ ଲାଗେ। ଆଉ ଇନେ ମୁଇଁ ପକେଇଦେଲିନ ଗ୍ରୀନ୍ ମଟର୍। ତ ମଟର୍ ଦେଇ ସାରିଲା ପରେ ଟିକେ ଭାଜିଦେମା ଫେର୍। ଗ୍ରୀନ୍ ମଟର୍ ବେଶୀ ଟାଇମ୍ ନାଇଁ ଲାଗେ ସିଝବାର୍ ଲାଗି, ତଥାପି ବି ଟିକେ ଟାଇମ୍ ଆମେ ମସଲା ସାଙ୍ଗେ ତାକେ ଭାଜିଦେମା। ଆଉ ସିଝିଗଲେ ଯାହା କଲେ ବି ଅଲଗା ଲାଗ୍ବା, ଆଉ ବେଶୀ ସିଝିଗଲେ ବି ତାର୍ କଲର୍ଟା ଚେଞ୍ଜ ହେଇଯାଏସି। ଆଉ ତାରପରେ ଇନେ ମୁଇଁ ପକେଇଦେଲି 1 ଚାମଚ ମସଲା ଗୁଣ୍ଡ। ଆଉ ତାରପରେ ଇନେ ଦେଇଦେମା ପନିର୍ କାଟଲାଟା, କୁରଲାଟା ଦୁଇଟା ଥରିକେ। ତ ଫ୍ରେଣ୍ଡସ୍, ଆଉ ଏଇଟା ଥିଲା ଆଜିର ଭିଡ଼ିଓ, ଏତ୍କି ଏକା। ଆଉ ଡିନର୍ କେନ୍ତା ଲାଗଲା ଆଜିର କହେବେ। ଆଉ ଇନେ ମୁଇଁ 1 ଚାମଚ ପକେଇ ଦେଇଛେଁ ଅମୁଲ। ଆଉ ଯଦି ଫ୍ରେଶ୍ କ୍ରିମ୍ ଅଛେ ଦେଇପାରବେ, ଆହୁରି ଭଲ୍ କଥା, ଭଲ୍ ଲାଗ୍ବା। ଆଉ ବଟର୍, ମୋର୍ ପାଖେ ବଟର୍ ନାଇଁ ଥାଇ କି ଫ୍ରେଶ୍ କ୍ରିମ୍ ବି ନାଇଁ ଥାଇ, ତ ମୁଇଁ ହେଥିଲାଗି ଅମୁଲ ଦେଇ ଦେଇଥିଲି। ଆଉ ଇନେ ଲାଷ୍ଟରେ ଆଡ଼୍ କର୍ମା ଆମେ ଧନିଆ ପତର୍। ଇହାଦେ ତ ପୁରା ସିଜନ୍ ଏ, ସଫିସିଏଣ୍ଟ ମିଲୁଛେ, ଆଉ ସ୍ମେଲ୍ ବି ତାର୍ ବଢ଼ିଆ, ସିଜନ୍ରଟା ଅଲଗା ଯାହା କଲେ ବି। ଆଉ ଲାଷ୍ଟରେ ଉପରେ ଟିକେ ପକେଇଦେମା ଆମେ ଗରମ ମସଲା ଗୁଣ୍ଡ। ତ ଫ୍ରେଣ୍ଡସ୍, ରେଡ଼ି ହେଇଗଲା ଆମର୍ ମଟର୍ ପନିର୍। ଆଉ ଦେଖୁନ୍, ଆମର୍ ଡିନର୍ ବି ରେଡ଼ି। କାଣା କାଣା ଥିଲା ଦେଖୁନ୍, ସିମିଆ, ଖିଚଡ଼ି ଅଛେ, ରୁଟି ଆଉ ପନିର୍। ତ ଫ୍ରେଣ୍ଡସ୍, ଆପଣମାନଙ୍କୁ କେନ୍ତା ଲାଗଲା ଆଜିର ଭିଡ଼ିଓ, କମେଣ୍ଟରେ କହେବେ। ଯଦି ଭଲ୍ ଲାଗଲା, ଲାଇକ୍ ଟେ କରୁନ୍, ଆଉ ଯେନ୍ମାନେ ନୂଆ ଯୁଡ଼ି ହଉଛନ୍ ମୋର୍ ଚ୍ୟାନେଲ୍ରେ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦଉନ୍। ଠିକ୍ ଏଟା ଭଏସ୍ ଓଭର୍ ଦେଲା ବେଲକେ ଆସିକିରି କବାଟ ଖୁଲି ଦେଇକିରି ସିଆଡ଼ୁ ନାଟ୍ ବି ଷ୍ଟାର୍ଟ କଲେନୁ। ରହିଲି ଫ୍ରେଣ୍ଡସ୍, ବାଏ।